ସମସ୍ତଙ୍କୁ ଜୁହାର। ଆଉ କାର୍ତ୍ତିକ ବଉଡ଼୍ ଗାଧି ସାରଲା ପରେ ଆଜ୍ କାଁ ହେଲା ଯେ ଆମର୍ ନନୀକେ ମୁଣ୍ଡନ କରୁଛୁଁ ଆମେ। ଇଟା ହଉଛେ କଚେରୀ ଘାଟ ଚନ୍ଦରପୁରରେ ଆମର୍ ନନୀକେ ଆମେ ମୁଣ୍ଡନ କରଉଛୁଁ। ଆଉ ମନ୍ନତ ଗୁଟେ ରଖିଥିଲୁ, ସେଥିର୍ ଲାଗି ଆମେ ମୁଣ୍ଡନ କରଉଛୁଁ। ଇଟା ଭଣ୍ଡାରୀ ମାନେ ଆସିକିନା ମୁଣ୍ଡନ କରି ଦଉଛନ୍। ତ ମୁଣ୍ଡନ କରି ସାରଲା ପରେ ଆମେ ଗୁଟେ ଗୁଟେ ଡୁଙ୍ଗାରେ ସମସ୍ତେ ବସସୁଁ। ସଭେ ନି ଯାହା କହେଲା ବେଲକେ ଛୁଆମାନେ ନି ମାନଲେ, ସେଥିର୍ ଲାଗି ସମସ୍ତେ ବସିକିନା ଆମେ ଇଟା ଡୁଙ୍ଗା ଥି ବାହାରଲୁ ସମସ୍ତେ ମାନେ ବାଲ୍‌କେ ଉହ୍ଲାବାର୍ ଲାଗି। ଆଉ ଇଟା ସମସ୍ତେ ଯାଉଛୁଁ ଗଭୀର ନଦୀ ଭିତରେ, ଆଉ କିଛି ଦୂର ଗଲା ପରେ ଆମେ ସେଟାକେ ଭସାମୁ। ତ ସମସ୍ତେ ମଜା ନଉଛନ୍ ଇଟା ସମୁଦ୍ର ଭିତରେ। ଆଉ ସେଲଫି ବି, ଫଟୋ ବି ହଉଛନ୍। ଡର୍ ବି ଲାଗୁଛେ ସମସ୍ତଙ୍କେ ଟିକେ ଟିକେ, କାଁଜେ କଲେ ବହୁତ ଦିନୁ ଡୁଙ୍ଗା ବସିଛନ୍। ଆଉ ଇଟା ସମସ୍ତେ ବସିକିରା ଯାଉଛୁଁ। ଆଉ ବ୍ରିଜ୍ ବି ବହୁତ ପାଖେ ଅଛେ। ଆଉ ପଚରାଲୁ କେତେ ଗାସା ଅଛେ କହେଲା ବେଲକେ ସେମାନେ କହୁଛନ୍ ଯେ 50 ଫୁଟ ଗାଢ଼ା ଅଛେ କହୁଛନ୍। ତ ଆମେ ସମସ୍ତେ ଫ୍ୟାମିଲି ଆମର ଇଟା ବୁଲବାର୍ ଲାଗି ଆସିଛୁଁ ଆମେ। ଇହାଦେ ଆମେ ପଲେଇ ଆଏସୁଁ ସମୁଦ୍ରନୁ ବୁଲିକିରା ଭସେଇକିରା। ଆଉ ଇନାକେ ଭଣ୍ଡାରୀ ଆମକେ ଚନ୍ଦନ ଚୁନ୍ଦନ ନନୀର ମୁଡ଼େ ଲଗେଇ ଦେସନ୍, ଆଉ ପୂଜା ପାଠ କରିଦେସନ୍ ଟିକେ, ଆଉ ଦକ୍ଷିଣାଟା ଆମେ ତାଙ୍କେ ଦେଇଦେସୁଁ, ଆଉ ପଲେଇ ଆଏସୁଁ ଆମେ ମନ୍ଦିରକେ। ଚନ୍ଦରପୁରର ଭିଡ଼ିଓ ଭଲ୍ ଲାଗଲା ଯଦି ବୋଲେ ଭିଡ଼ିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ।